ଜୁହାର, ଜୟ ମା ସମଲେଇ। ତ ସାଙ୍ଗମାନେ, ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ଆମେ ଯାଉଛୁଁ ଏଇଟା ଗୁଟେ ଜାଗାକେ, ମନ୍ଦିର ପ୍ରତିଷ୍ଠା ଅଛେ ଆଉ ସେନ ହେବା ମିଷ୍ଟିକର ପ୍ରୋଗ୍ରାମ। ତ ସାଙ୍ଗମାନେ, ଆମେ ଆଇଛୁଁ ଏଇଟା ବେହେରା, ଯେନ୍ ବେଲଜୁରୀ ବଜାର କହେସନ୍, ବେହେରା ଗାଁକେ ଆଇଛୁଁ। ଇନ ହନୁମାନ ମନ୍ଦିର ଗୁଟେ ପ୍ରତିଷ୍ଠା ହଉଛେ, ତ ମିଷ୍ଟିକର ଡାନ୍ସ ଅଛେ, ତ ସେଥିର୍ଲାଗି। ତ ଦେଖି ପାରବେ ଆପଣ, କେତେ ସାରା ଜୁଗାର ମାନେ ଆନିଛନ୍। ଇନୁ ଦେଖୁନ୍, ନଡ଼ିଆର ଅଛେ, କେଲାର, ଲିଆର ସବୁ ଜୁଗାର ମାନେ ସବୁ ଗାଁରୁ ପାଖାପାଖି ଗାଁର ଏରିଆ ମାନେ ଯେନ୍ ମାନେ ଅଛନ୍, ସେମାନେ ଆନିଛନ୍ ଫ୍ରେଣ୍ଡ। ଆଉ ଅଧା ଆନୁଥିଲେ ଇରା ଯେନ୍ ମନ୍ଦିରଟା, ତ ତାପରେ ଏଇ ଟାଇମ୍‌ରେ ନା ଆନୁଥିଲେ ତାଲି ଜୁଗାର ମାନେ। ଆଉ ଏଇଟା ଆମର ସବୁ ଛୁଆ ମାନେ ବି ଆସିଗଲେନ, ତ ଅଧା ରେଡି ହେଲେନ ଆଉ ଟିକେ ଅଛେ ବାକି ଅଛେ ତାଲି। ତ ମିଷ୍ଟି ଦେଖୁନ୍। ଆଉ ତାପରେ ଫ୍ରେଣ୍ଡ, ସବୁ ଅଧା ଆସୁଥିଲେ, ନାଇଁ ଆସିତେ ତାଲି, ଅଧା ସାର୍କର ସାଙ୍ଗେ ଆସିଲେ, ଅଧା ନିଜେ ନିଜେ ଆଇଛୁଁ। ତ ସେଥିର୍ଲାଗି ସମସ୍ତଙ୍କୁ ଏଇଟା ଅଟକା ହେଇଥିଲା। ଆଉ ତାପରେ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଆଉ ଇଆଡ଼େ ଆମେ ଯାଉଥିଲୁ ସବୁଆଡ଼େ ଦେଖବାର୍ ଲାଗି କେନ୍ତା କାଣା ଅଛେ ବୋଲିକରି। ତ ଦେଖୁନ୍, ଆମର୍ ଛୋଟୁ ମର୍ଯ୍ୟାଦା ପୁରୁଷୋତ୍ତମ, ହଁ, ନିନି ମାନେ ହାଇ ହାଇ କରୁଛନ୍। ତାପରେ ଆମକୁ ଖାଇବାର୍‌କେ ଦେଲେ ଫ୍ରେଣ୍ଡ ବ୍ରେଡ୍ ଚପ୍। ତ ଏଇଟା ସମସ୍ତେ ବସି ପଡ଼ିଛୁଁ ଖାଇବାର୍ ଲାଗି, ଛୁଆମାନେ ଆଉ ପ୍ୟାରେଣ୍ଟସ୍ ମାନେ ଯେତେ ଅଛୁଁ, ସମସ୍ତଙ୍କୁ ଦିଆଯାଇଥିଲା ଖାଇବାର୍ ଲାଗି। ତ ସମସ୍ତେ ଖାଇଲୁ। ତାପରେ ଦେଖୁନ୍, ଇନ ଆଉ ଗୁଟେ ଜୁଗାର ଆନୁଥିଲେ, ଇନ ଚାଉଲ୍, ଆଲୁ, କାଣା ସବୁ ଆନିଥିଲେ ସାମାନ ପତର୍, ଗୁଟେ ଗାଁର ଏଇଟା ପୂଜା ସାମାନ କାଣା ଧରିକରି, ଯେନ୍ ଜୁଗାର ମାନେ କହିଲେ, ଏନ୍ତା ଜୁଗାର ମାନେ ଆନିଥିଲେ। ତ ତାହାକୁ ଏଇଟା ବଜା ବଜା ସବୁ ବଜେଇ କରି ସ୍ୱାଗତ କରୁଥିଲେ। ଆଉ ସମସ୍ତ ଗୋଡ଼ ଧୋଇଲେ, ବୋଲେ ସାମାନର ତ ଗୋଡ଼ ଧୋଇଲେ ଯେନ୍ କହେସନ୍। ତାପରେ ସମସ୍ତଙ୍କୁ ତିଲକ ଲଗେଇ କରି ଏଇଟା ୱେଲକମ୍ କରୁଛନ୍। ଦେଖିଲ, କହିଲି କି ନି? ଏନ୍ତା ହିଁ ହେସି। ଦେଖୁନ୍, ଆମର୍ ଛୋଟ ଛୋଟ ଭଗବାନ ମାନେ କେତେ ସୁନ୍ଦର ଦିଶୁଛନ୍ ନା? ତ ମାତା ସୀତା ଅଛନ୍, ଲକ୍ଷ୍ମଣ ଅଛନ୍, ଆଉ ଆମର୍ ଭଗବାନ ବି ଅଛନ୍। ତ ସାଙ୍ଗ ଫ୍ରେଣ୍ଡ, ଦେଖୁନ୍, ଏଇଟା ଯେନ୍ ମନ୍ଦିର ପ୍ରତିଷ୍ଠା ହଉଛେ, ହନୁମାନ ମନ୍ଦିର। ତ ଏଇଟା ଦେଖୁନ୍, କେତେ ସୁନ୍ଦର ଭାବେ ଡିଜାଇନ କରାହେଇଛେ, ବହୁତ ସୁନ୍ଦର ଦିଶୁଛେ। ଆଉ ଏଇଟା ଆମର୍ ଛୋଟ ଛୋଟ ଛୁଆମାନେ ସବୁ ଫଟୋ ହଉଥିଲେ ଏଇଟା ବସିକରି। ତ ଚାଲୁନ୍, ମୁଇଁ ଆପଣଙ୍କୁ ଆଗକେ ବି ଦେଖଉଛେଁ ପ୍ରୋଗ୍ରାମ କେନ୍ତା କାଣା ଷ୍ଟାର୍ଟ ହେଲା ଯେ। ତ ଦେଖୁନ୍, ଆମେ ପୁରା ବାହାରି ଗଲୁନ ସାଙ୍ଗମାନେ, ଏଇଟା ପ୍ରୋଗ୍ରାମ ଜାଗାରେ ବସିଛୁଁ ଆଉ ପ୍ରୋଗ୍ରାମଟା ଇହାଦେ ଷ୍ଟାର୍ଟ ହେବା। ତ କେତେ ଭିଡ଼ ଯେ ଆପଣଙ୍କୁ ମୁଇଁ ଦେଖଉଛେଁ, ବହୁତ ଭିଡ଼ ହେଇଥିଲେ ଫ୍ରେଣ୍ଡ। ଗାଁ ତ ଏମିତି ବହୁତ ଦୁରିଆରେ ଏଇଟା ଟିକେ ମନ୍ଦିର ପ୍ରତିଷ୍ଠା ହଉଥିଲା, ବାକି ଏତେ ଭିଡ଼ ଥିଲେ, ଆପଣ ଦେଖିପାରୁଛନ୍ କେତେ ଭିଡ଼ ଯେ ପଇଆଡ଼େ ମୋର ପୁରା। ଇଆଡ଼େ ଆମର ମିଷ୍ଟି ବହୁତ ଖୁସ୍, ତାର ଚାଲୁଛେ ନା ହାତର ହାଏ ବାଏ ତ ସବୁ କରୁଥିଲା। ଆଉ ଏଇଟା ମୁଇଁ ମଝିରେ ପୁରା ବସେଇ ଦେଇଥିଲି ଭିଡ଼ିଓ ବନାବାର୍ ଲାଗି ଖାଲି। ଚେୟାରରେ ନାଇଁ ବସି ତଲେ ଏଇଟା ବସିଥିଲି, ପୁରା ମଝିକେ ପଲେଇଥିଲି ଦୁରିଆକେ, ଭିଡ଼ିଓ ଖାଲି ବନାବାର୍ ଲାଗି ମିଷ୍ଟି ଆଉ ବାକି ଛୁଆମାନଙ୍କରଟା। ତ ଦେଖିପାରବେ କେତେ ମାତ୍ରା ମୁଇଁ ଆପଣଙ୍କୁ। ତାପରେ ଦେଖୁନ୍, ଆମର ଛୁଆମାନେ ସମସ୍ତେ ରେଡି ହେଇଗଲେନ, ପଞ୍ଜାବୀ ଗ୍ରୁପ୍, ମିଷ୍ଟି ଗୋଟେ ରାଜସ୍ଥାନୀ ଏ, ତାର ସାଙ୍ଗେ ସମ୍ବଲପୁରୀ, ଡାଲଖାଇ, ଆଉ ବି ବହୁତ ସାରା ଏନ୍ତା ସଙ୍ଗ, ଆଦିବାସୀ ସଙ୍ଗ ଡାନ୍ସ କରବେ। ତ ସବୁ ଛୁଆମାନେ ପୁରା ରେଡି ହେଇସାରିଲେନ। ତ ଇଆଡ଼େ ପ୍ରୋଗ୍ରାମ ବି ଷ୍ଟାର୍ଟ ହେବା ଇହାଦେ ଟିକେ ଟାଇମ୍ ପରେ। ତ ପ୍ରୋଗ୍ରାମ ବି ଦେଖମା, କେତେଟା ଡାନ୍ସ ଆପଣଙ୍କୁ ମୁଇଁ ସେୟାର କରମି। ତ ଦେଖୁନ୍, ଆଦିବାସୀ ସଙ୍ଗରେ ଚାଲୁଛେ ଇହାଦେ ଡାନ୍ସଟା। ଆଉ ତାପରେ ଏଇଟା ଦେଖୁନ୍, ସବୁ ଛୁଆମାନେ ଠିଆ ହେଇଛନ୍, ପ୍ୟାରେଣ୍ଟସ୍ ମାନେ ସାଇଡ୍‌ରେ ବସିଛନ୍, ଠିଆ ହେଇଛନ୍। ଆମକୁ ଚେୟାର ମାନେ ଦିଆ ହେଇଥିଲା ଫ୍ରେଣ୍ଡ। ତ ଚାଲୁନ୍, ଆଜିର ପ୍ରୋଗ୍ରାମ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେ। ଯଦି ଭିଡ଼ିଓ ଭଲ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍‌କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଷ୍ଟାର୍ଟିଂ ଦେଖୁନ୍ ଫ୍ରେଣ୍ଡ, ଆମର୍ ବଜରଙ୍ଗ ଦଲ, ଆମର୍ ଛୋଟ ଛୋଟ ବଜରଙ୍ଗ ବଲି ମାନେ ବାହାରି ଗଲେନ। ତ ତାକର୍ ଡାନ୍ସ ଥିଲା, ସମସ୍ତେ ମିଶିକରି ତିନିଟା ମିଷ୍ଟିକର ଗ୍ରୁପ୍ ଆଉ ଏମାନଙ୍କର ଗ୍ରୁପ୍ ଆଉ ଗୁଟେ ଛୋଟ ଛୁଆଙ୍କର ଆମର ଗ୍ରୁପ୍ ଥିଲା, ଯେନ୍କି ଷ୍ଟାର୍ଟିଂ ସଙ୍ଗ ଥିଲା ଆମର ବଜରଙ୍ଗ ବଲି ଆଉ ମର୍ଯ୍ୟାଦା ପୁରୁଷୋତ୍ତମ, ମାତା ସୀତାଙ୍କୁ ନେଇକରି ଥିଲା। ତ ସେଇଟା ଚାଲୁଛେ। ତାପରେ ଦେଖୁନ୍, ମିଷ୍ଟିକରଟା ଗୁଟେ ହିଁ, ବୋଲେ ଗୁଟେ ଷ୍ଟେଜରେ ସମସ୍ତେ ଥିଲେ, ଗୁଟେ ପରେ ଗୁଟେ ଏଣ୍ଟ୍ରି ଥିଲା ସମସ୍ତ ତିନି ସଙ୍ଗର। ତାପରେ ନା ପ୍ରୋଗ୍ରାମଟା ଷ୍ଟାର୍ଟ ହେବା ଏଇଟା, ବାକି ସଙ୍ଗ ମାନେ ଯେନ୍ ଡାନ୍ସ ମାନେ କରବେ। ତ ଦେଖୁନ୍, ଇହାଦେ ଚାଲିଛେ ମିଷ୍ଟିକରଟା। ଆଉ ତାରପରେ ନା ଫ୍ରେଣ୍ଡ, ଆମର ଛୋଟ ଛୋଟ ଯେନ୍ଟା କି ମିଷ୍ଟିକର ଉପର ବ୍ୟାଚ୍ କଲେ ଚଲବା, ସେମାନଙ୍କର ଡାନ୍ସଟା ଅଛି। ମିଷ୍ଟିକର ଯେନ୍ ଟିକେ ଟିକେ ବଡ଼ ଅଛନ୍ ଛୁଆମାନେ, ସେମାନଙ୍କର ତାପରେ ଡାନ୍ସ ହେବା। କେନ୍ତା ଦିଶୁଛେ ଆମର ଛୁଆମାନେ ରାଜସ୍ଥାନୀ ଗେଟଅପ୍‌ରେ ଫ୍ରେଣ୍ଡ କହିବେ। ତାପରେ ଦେଖୁନ୍, ଆମର ଚୁଚୁ ମାନେ ସେ ସବୁ ଚୁଚୁ, କାଁ କହେମି ଆପଣ ହେଲେ ଆପଣ ଦେଖିପାରୁଥିବେ। ଇଆଡ଼େ ରାଧା ମାନେ ରାଧା କହିଥିଲେ, ସୁନ୍ଦର ଦିଶୁଛନ୍ ନା ଲେହେଙ୍ଗା ମାନେ ପିନ୍ଧିକରି, ପୁରା କଲରଫୁଲ୍ ଲେହେଙ୍ଗା ମାନେ ସମସ୍ତେ ପିନ୍ଧିବେ। ତାର ସାଙ୍ଗେ ଡାନ୍ସ ମାନେ ବି ବହୁତ ଭଲ୍ କରସନ୍ ଫ୍ରେଣ୍ଡ। ତାପରେ ଆମର ମିଷ୍ଟିକର ରାଜସ୍ଥାନୀ ସଙ୍ଗରେ ଏଇଟା ଡାନ୍ସ ଚାଲୁଥିଲା ଫ୍ରେଣ୍ଡ। ଦେଖୁନ୍ ତ, ଟିକେ ବନେଇ ଦେଇଛେ ଆମେ ଭିଡ଼ିଓଟା। ମୁଇଁ ଆଗରେ ବସିଥିଲି, ବାକି କାଁ କରବେ ଫ୍ରେଣ୍ଡ, ସମସ୍ତେ ଆନା ଜାନା କରୁଥିଲେ, ତ ଭିଡ଼ିଓ ଏତେ ବନେଇ ନାଇଁ ହେଲା। ତାପରେ ଆମର ଆଦିବାସୀର ବନେଇଥିଲି ଭିଡ଼ିଓ, ଯେନ୍ ଭିଡ଼ିଓ ସେ ଟାଇମ୍ରେ ଷ୍ଟାର୍ଟ ହେଇଥିଲା ନ, ମୁଇଁ ପଛେ ତାପରେ ଭିଡ଼ିଓକେ ଫେର୍ ଏଡ୍ କରିଦେଇଛେଁ। ତ ଦେଖୁନ୍, ବହୁତ ଭଲ୍ ଡାନ୍ସ କରସନ୍, ପୁରା ଏନର୍ଜିରେ କରସନ୍ ଫ୍ରେଣ୍ଡ। ତ ସାଙ୍ଗମାନେ, ମିଷ୍ଟିର ଡାନ୍ସ ସରଲା, ତ ଭାବଲୁ ଯାଏସୁଁ ଟିକେ ବୁଲିକରି ପଲେଇ ଆସ୍ମୁ। ମୀନା ବଜାର କେନ୍ତା କାଣା ଅଛେ, କାଣା ଜିନିଷ୍ ମିଲୁଛେ ଯେ, କେନ୍ ଜିନିଷ୍ ଭଲ୍ ଲାଗ୍ଲା ଏନ୍ତା ଘିନି ଆସି। ତ ଚାଲୁନ୍ ଯିମା, ଆଉ ଦେଖାମି ଆପଣଙ୍କୁ ମୁଇଁ କେନ୍ତା କାଣା ଅଛେ, ଆଉ କେନ୍ତା ଲୋକ୍ ବାକ୍ ଦେଖିଛନ୍, କେତ୍କି ଭିଡ଼୍ ଅଛେ, ତାର୍ ସାଙ୍ଗେ କାଣା କାଣା ମିଲୁଛେ ଇନ ଯେ। ଆଉ ଏନ୍ତା ନା ଫ୍ରେଣ୍ଡ, ଗାଁ ସାଇଡ୍ ଆଡ଼େ କିଛି ବି ପ୍ରୋଗ୍ରାମ୍ ହେଲେ ନା ବହୁତ ଭଲ୍ ଲାଗ୍ସି, ବହୁତ ଭିଡ଼୍ ହେସନ୍, ଆଉ ବହୁତ ଲୋକ୍ ଦେଖି ଆସନ୍, ତ ବହୁତ ଭଲ୍ ଲାଗ୍ସି ସେ ଜାଗାଟା। ଆଉ ଇନ ନା ଡାନ୍ସ ମିଷ୍ଟି ସବୁବେଲେ ସବୁ ଛୁଆର ଡାନ୍ସ ସବୁ ସରଲା ପରେ, ପ୍ରୋଗ୍ରାମଟା ସରଲା ପରେ ନା ଇନ ଯାତ୍ରା ହେବା, ଯେନ୍ଟାକି କହେସନ୍ ଆମର୍ ଡ୍ରାମା। ତ ସେଟା ଅଛେ, ଅପରା କହୁନ୍, ଯାତ୍ରା କହୁନ୍, ଡ୍ରାମା ସବୁ ଗୁଟେ ଇଏ। ତ ସେଟା ଦେଖବାର୍ ଲାଗି ବି ବହୁତ ଲୋକ୍ ପୁରା ଆସି ସାରିଥିଲେ ନ, ଭିଡ଼୍ ହେଇଥିଲେ ନ। ଆଉ ଏଇଟା ଆମେ ବହୁତ ଲେଟ୍ରେ ମୁଇଁ ତାପରେ ଏଇଟା ଯାଇଥିଲି ବୁଲି। ତ ଦେଖୁନ୍, ଇନ ମୀନା ବଜାରରେ କାଣା ଅଛି, ଇନ ଫେନ୍ସି ସାମାନ ମାନେ ଥିଲା, ଆଉ ଭଲ୍ ଥିଲା। ତ ଦେଖୁଥିଲି କାଣା କାଲେ କି ସାମାନ ଜିନିଷ୍ ନା ଗୁଟେ ଗୁଟେ ଜିନିଷ୍ ନା ଭଲ୍ ଲାଗ୍ସି, କେନ୍ସି ଜାଗାରେ ଥିବା ଗୁଟେ ନୂଆ ଜିନିଷ୍ ବି ଦେଖବାର୍ ମିଲ୍ସି କେତେବେଲେ। ତ ଦେଖୁଥିଲି, ଇନ ସବୁ ସାମାନ ମାନେ ଦେଖୁନ୍, ଯେନ୍ କହୁଥିଲି 20 ଟଙ୍କିଆ ସାମାନ ମାନେ ଥିଲା, 5 ଟଙ୍କିଆଟା ଥିଲା, ତାପରେ ଆମର୍ ଯେନ୍ ନର୍ମାଲି ରେଟ୍ ମାନେ ଯେନ୍ ପଡୁଛେ, ହେନ୍ତା ସବୁ ଜିନିଷ୍ ମାନେ ଥିଲା। ଆଉ ଇଆଡ଼େ ଦେଖୁନ୍, ବହୁତ ସାରା ଏନ୍ତା ଦୁକାନ ମାନେ, ଫେନ୍ସି ଦୁକାନ ମାନେ ବହୁତ ସାରା ହେଇଥିଲା ମୀନା ବଜାରରେ। ଆଉ ଦେଖବାର୍ ଲାଗି ଠିକ୍ ଦୁକାନଟା ଗୁଟେ ଏରିଆରେ ଠିକ୍ ଥିଲା, ପୁରା ବସିଥିଲା ମନ୍ଦିର ପ୍ରତିଷ୍ଠା ପାଖେ ହିଁ କରେ। ତାପରେ ଦୁଲି ମାନେ ଫ୍ରେଣ୍ଡ ଥିଲା, ବହୁତ ସାରା ଦୁଲି, ଆଉ ଟାଇମ୍ ହେଇଥିଲା ନ, ସେଥିଲାଗି ଦୁଲି ମାନେ ଦେଖୁନ୍ ବନ୍ଦ କରୁଛନ୍, କାହେଲେ କି ତାପରେ ଇହାଦେ ଯାତ୍ରା ହେବା, ଆଉ ସମସ୍ତେ ଯାତ୍ରା ଦେଖିବେ। ଆଉ ରାତିଟା ଲେଟ୍ ହେଇଥିଲା ନ, 10 ବାଜିଥିଲା ନ, ତ ଏ 9:30 କେତେ ଟାଇମ୍ରେ ଭିଡ଼ିଓ ବନେଇଛେଁ, ତ ସେଥିର୍ଲାଗି। ତ ଦେଖିପାରବେ କାଁ କାଁ ଦୁଲି ମାନେ ଅଛି, ଇଆଡ଼େ ଗଦି ଥିଲା, ଅଛି ଛୁଆମାନେ ଇଣ୍ଡକ୍ସନ୍, ତାପରେ ଇଆଡ଼େ ଅଛି ଦେଖୁନ୍ ଆହୁରି ବହୁତ ସାରା ଥିଲା। ସବୁ ଇଟା ତାର୍ ହାବା ମାନେ ବାହାର କଲେ ନ ସବୁ ପ୍ୟାକ୍ କରବାର୍ ଲାଗି। ଆଉ ଇଆଡ଼େ ପ୍ରାୟ ସବୁ ବନ୍ଦ ହେଇ ସାରିଥିଲା ନ, ଖାଲି ବହୁତ କମ୍ ଟେ ଚଲୁଥିଲା, କାହେଲେ କି ବହୁତ ଲେଟ୍ ହେଲାନ, ଆଉ ଗାଁ ସାଇଡ଼୍ ଏତେ ଲେଟ୍ ତକ୍ ନାଇଁ ରହନ୍। ଆଉ ଏନ୍ତା ଲେଟ୍, ପହଲା ତ ଯାତ୍ରା ହେସି ଲାଷ୍ଟ, ବାକି ଲେଟ୍ରେ ଆମର୍ ଡଣ୍ ହଉ, ଡ୍ରାମା ହଉ, ଅପରା, ହେନ୍ତା କିଛି ପ୍ରୋଗ୍ରାମ୍ କରସନ୍, ଯେନ୍ଟା କି ଲୋକ୍ ପୁରା ସକାଲ ତକ୍, ସକାଲ 4-5 ବଜେ ତକ୍ ବି ଦେଖସନ୍। ସକାଲ 4-5, 7 ବଜେ ତକ୍ ବି ହେସି ଫ୍ରେଣ୍ଡ। ଆଉ ରାତ ସାରା ସମସ୍ତେ ପୁରା ଏନ୍ଜୟ କରସନ୍। ତାପରେ ଦେଖୁନ୍, ଇନ କପଡ଼ା ଗୁଟେ ଦୁକାନ ଥିଲା, ବ୍ଲାଉଜ୍, କାଣା ଏନ୍ତା ସବୁ ଜିନିଷ୍ ମିଲା, ଦେଖୁଥିଲି ମୁଇଁ ସେଟା। ଆଉ ତାପରେ ଦେଖୁନ୍, ଖାଇବାରଟା ବି ଏନ୍ତା ଜିନିଷ୍ ମାନେ ଥିଲା, ଯେନ୍ତା କି ମଥୁରା କେକ୍, ଆଉ ଆମର୍ ଏନ୍ତା ବହୁତଟେ ଜିନିଷ୍, ଚାଉମିନ୍, ମଞ୍ଚୁରିଆନ୍ର ବି ସବୁ ଜିନିଷ୍ ମାନେ ଥିଲା ଖାଇବାରଟା ବି। ତ ଆଉ ଭଲ୍ ବି ଏନ୍ତା ବନଉଥିଲେ, ଆଇସ୍କ୍ରିମ୍, ଚାଟ୍, ଚୁଟି ହେନ୍ତା ବି ଥିଲା। ବହୁତ ସାରା ଷ୍ଟଲ୍ ଥିଲା, ବାକି ମୁଇଁ ବହୁତ କମ୍ ଭିଡ଼ିଓରେ ଆନିଛେ, ବେଶୀ ଭିଡ଼ିଓ ନାଇଁ ବନେଇ, ବହୁତ କମ୍ ବନେଇଛେ ଫ୍ରେଣ୍ଡ। ଆଉ ମିଷ୍ଟି ଯାଇଥିଲା ନା, ମିଷ୍ଟି ସେନ ତାର୍ ସାଙ୍ଗମାନଙ୍କର ସାଙ୍ଗେ ଅଛି। ଆଉ ଆମେ ତ ଦେଖୁନ୍ ମେହେନ୍ଦି, ଦେଖୁନ୍ ମତେ ମେହେନ୍ଦି କେତେ ସଉକ୍ ଲାଗେ ମେହେନ୍ଦି ଲଗାବାର୍ କେ। ଆଗରୁ ସବୁ ବର୍ଷ ଧନୁଯାତ୍ରାରେ ଛୋଟ୍ ଥିଲା ବେଲକେ ଲଗେଁ, ଏବେ ତ ସବୁ ଜାଗାନେ ମିଲୁଛେ। ଯେନ୍ସି ବି ଯାତ୍ରାକେ ଯାଅ, ହାତେ ମେହେନ୍ଦି ଲଗାବାଟା ବହୁତ ଭଲ୍ ଲାଗ୍ସି। ତ ଫ୍ରେଣ୍ଡ, ଆଜିର୍ ଭିଡ଼ିଓରେ ଏନ୍ତା ଛୋଟ୍ ଭିଡ଼ିଓଟେ। ତାପରେ ଦେଖୁନ୍ ଖାଇବାର୍କେ ଆମେ ପଲେଇ ଆସ୍ଲୁ, ଆଉ ଇନ ନା ପ୍ରସାଦ ଦଉଥିଲେ, ତ ଆମେ ବି ସମସ୍ତେ ଆସ୍ଲୁ, ଏଇଟା ସମସ୍ତଙ୍କର ଲାଗି ବ୍ୟବସ୍ଥା କରାହେଇଥିଲା। ତ ଫ୍ରେଣ୍ଡ, ଆଜିର୍ ଭିଡ଼ିଓ ଏତ୍କି। ଆପଣଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ଯଦି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍।